ଜୁହାର ଫ୍ରେଣ୍ଡସ୍ ମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ତ ଆମେ ବି ଭଲ୍ ଅଛୁଁ। ଆଉ ସ୍ୱାଗତ କରୁଛେଁ ମୁଇଁ ଆମର୍ ଚ୍ୟାନେଲ୍କେ ଆପଣମାନଙ୍କୁ। ଆଉ ଚାଲୁନ୍ ଦେଖମା, ଆଜିକର୍ ସକାଲୁ ସକାଲୁ ଆମେ ଇଟା ବନେଇଛୁଁ ଚାଉଲ୍ ବରା। ସ୍ୱାତି ଶ୍ରୁତି ଖାଏମୁ ବୋଇଲେ, ତାକର୍ ଲାଗି ବୋଲିକରି ମୁଇଁ ବନେଇଛେଁ, ନାହେଲେ ଏତେ ଗରମ୍ ଥୁ ତେଲିଆ ଛନା ଛୁନି ଖାଇବାର୍ ଲାଗି ମନ୍ ନା ଲାଗ୍ବାର୍, ନା କରୁଥେଁ ବି କେତେ ଦିନୁ। ଆଉ ସେ ହଷ୍ଟେଲ୍ନୁ ତ ଏନ୍ତା ବରା ନା ଦଉଥି, ଅଲଗାଟା ମାନେ ଦଉଥିଲେ, ବରା ଟିକେ କରବ ଗୋ ମା ବୋଇଲେ, ବେଲେ ମୁଇଁ ଇଟା ବନେଇଛେଁ ବରା ଦେଖୁନ୍। ଆଉ ଚଟନି ବନାମା, ତେତେଲ୍ ଚଟନି। ବରାଥି ତ ତେତେଲ୍ ଚଟନି ନା ହେଲେ ଭଲ୍ ନା ଲାଗେ, ତେତେଲ୍ ଝୋଲ୍। ତ ବରା ଇଟା ବନଉଛେଁ ଆଉ ଇଣ୍ଡକ୍ସନ୍ ଥି ବନେଇ ନଉଛେଁ, ଆଉ ଇ କଢ଼େଇଥି ଭଲ୍ ହେସି। ଆଉ ଏଥି ଟିକେ ତେଲ୍, ଯେତେ ତେଲ୍ ଦେବ ବୋଇଲେ ବି ଟିକେ ଇଟା ତାର୍ ତଲ୍କି ଏନ୍ତା ଉଷାର୍ ହେଇଛେ ବୋଇଲେ ଟିକେ ଏନ୍ତା ଛେତ୍କା ହେଇଛେ ତ, ବୋଇଲେ ଏଇଟା ଏନ୍ତା ହେଇଯାଉଛେ। ଆଉ ଭଲ୍ ହେଇଥିଲା ଫେର୍ ବି। ଛୁଆମାନେ କେତେ ଦିନୁ ଆଇଛନ୍, ଆଉ ଏନ୍ତା ହଷ୍ଟେଲ୍ନୁ ରହେଲେ ତ ଏନ୍ତା ଜିନିଷ୍ ମାନେ ନାଇଁ ଖାଇପାରନ୍ ବୋଇଲେ ମୁଇଁ ଘରେ ସବୁଦିନେ ଦିନ୍କ ଗୁଟେ ଗୁଟେ ଜିନିଷ୍ ବନେଇମି ବୋଲୁଛେଁ, କରୁଛେଁ। କେନ୍ ଦିନେ ଚକେଲ୍, କେନ୍ ଦିନେ ଇଡଲି, କେନ୍ ଦିନେ କାଣା। ଆଜ୍ ତ ବରା କର୍ମା ବୋଇଲେ ତ ଆଜ୍ ବରା କରୁଛେଁ ଏଇଟା ଦେଖୁନ୍। ତ କେନ୍ତା ହେଇଛେ ଆମର୍ ବରା କହେବେ କମେଣ୍ଟ କରିକିରି। ଆଉ ଦେଖୁନ୍ ଆଦେ ବେଶୀ ଚିକନ୍ କଲେ କିନି ଚାଉଲ୍ ବରା ଭଲ୍ ନାଇଁ ହୁଏ, ତ ମୁଇଁ ଟିକେ ବେଶୀ ଚିକନ୍ ନା କରି ଆଉ ଏନ୍ତା କରି କରିଥିଲି ଦେଖୁନ୍। ଆଉ ଚଟନି ବନାବାର୍ ଲାଗି ଏଦେ ବାରିଆଡ଼େ ପୁଦିନା ପତର୍ ଥିଲା, ହେଲେ ସ୍ୱାତି ଯାଇଥିଲା ଆନି ଇଟା। ଧନିଆ ପତର୍ ଥିଲା, ଫେର୍ ବି ପୁଦିନା ପତର୍, ଧନିଆ ପତର୍ ଟିକେ ପାଚଲା ବାଗିର୍ ହେଇଛେ। ଆଉ ଏଟା ଦେଇକରି ଗ୍ରାଇଣ୍ଡିଙ୍ଗ କରବେ ଆଉ ତେତେଲ୍ ଦେଇଦେଲେ ଭଲ୍ ଲାଗ୍ସି ଆଉ ଭଲ୍ ବାସ୍ନା ଆଏସି ବି ଆଉ ଖାଏବାର୍କେ ବି ଟେଷ୍ଟ ଲାଗ୍ସି। ଆରୁ ପୁଦିନା ପତର୍ ତ ଡେଲି ଖାଇ ପାରଲେ ଭଲ୍ ଏ, ତ ଆମେମାନେ ହେତେ ଧ୍ୟାନ୍ ନାଇଁ ଦେବାର୍, ନାଇଁ ଖାଏବାର୍। ଆଉ ଅଛେ ଆମ ସବୁ ଜିନିଷ୍, ଆଉ ଆମେମାନେ କଦରି କରି ନାଇଁ କରବାର୍ କିଏ। ତ ଏଇଟା ମାନେ ତିନି ଭାଇ ଭଉଣୀ ଖାଉଛନ୍ ଦେଖୁନ୍, ଆଉ ତାର୍ପରେ ଆମେ ବି ଖାଏମୁ। ଆଉ ଇହାଦେ ବଜଲାନ 7:30। ଆଉ ତାର୍ପରେ ମୁଇଁ ଗାଧି ଯିମି ବୋଲଛେ, ଗାଧି କରି ଆଇଲେ ତାପରେ କର୍ମି ରନ୍ଧା ରନ୍ଧି। ଆଉ ଏଇଟା ଗାଧି କରି ଆଇଲି ଆରୁ ନାସ୍ତା ନୁସ୍ତି ଖାଇକରି ଆସିଥିଲି ମୁଇଁ। ମୁଇଁ ନାଇଁ ଗାଧିଛେଁ, ମୁଡ଼୍ ସବୁବେଲେ ଦୁଖାଲା ବାଗିର୍ ଲାଗୁଛେ ବୋଲି। ତ କାଟିଛେଁ ଦେଖୁନ୍, ଏଇଟା କଦେଲ୍ ଭଜା। କଦେଲ୍ ଭଜା କରବାର୍ ଲାଗି ଆମର୍ କଦେଲ୍ କେଣାଟେ ଥିଲା ତ କାଟିଥିଲୁ। ଆଉ ଏଥି ସବୁ ସାନିଛେଁ, ବେସାର୍ ଆଉ ଚାଉଲ୍ ଫେର୍ ବାଟ୍ମି ଆଉ ଦେମି। ଆରେ ମୁଗଫଲି ଗୁଡ଼ା ଝିଅ ଘରେ ଦେଇଥିଲେ, ତ ଏମାନଙ୍କର ମୁଗଫଲି ଇଟା ସିଝାବାର୍ ଲାଗି ଧୁଇ ଧୁଆ କରି ରଖିଛେଁ। ଆଉ ଲେଥା ଫେର୍ ରାନ୍ଧମା ବୋଇଲେ, ବେଲେ ଏଇଟା ପାଏନ୍ ଫୁଟୁଛେ ଦେଖୁନ୍, ହଲ୍ଦି ପାଏନ୍। ଆଉ ଏଥି ସବୁ ସାମାନ୍ କାଟିକରି ଲଗାମା, ଫେର୍ ଲଗାବାର୍ ଅଛେ। ତ ଲେଥା ରାନ୍ଧବାର୍ଟା କାଣା ଦେଖାମା, ସମସ୍ତେ ତ ଆପଣମାନେ ଜାନୁଛନ୍ କେନ୍ତା କରି ରାନ୍ଧସନ୍ ଯେ। ଆର୍ ଆଗରୁ ଭିଡ଼ିଓ ମାନକେ ବି ଥରେ ଦୁଇ ଥର ମୁଇଁ ଦେଇଛେଁ। ଫେର୍ ମାଖନ୍ ଶାଗ୍ ରାନ୍ଧମି ବୋଲିଥିଲି ବେଲେ, କିନ୍ତୁ କେତେଟା ହେନ୍ତା ଲେଥା ମାଖନ୍ ଶାଗ୍ ହେନ୍ତା ଜିନିଷ୍, ଗୁଟେ ଦିନେ ଖାଇଲେ ଟିକେ ଭଲ୍ ନାଇଁ ଲାଗେ, ନାଇଁ ରାନ୍ଧୁ ବୋଇଲି। ଆଉ ଶାଗ୍କେ ଫ୍ରିଜ୍ ଥି ରଖିନେଇଛୁଁ। ତ କେଲ୍‌କେ ରାନ୍ଧମି ସେ ଶାଗ୍କେ। ଆଉ ଏଟା ଶ୍ରୁତିକେ ଲଗେଇ ନେବୁ ଯା ବୋଇଲି, ଫୁଟୁଥିଲା ବେଲେ ଲଗେଇ ନେଉଛେ। ଆଉ ରାନ୍ଧମା ଲେଥା। ଛୁଆମାନେ ସେନୁ ଲେଥା ନା ଦଉଥି, ଆମତୁନ୍ ଦଉଥିଲେ, ଆମତୁନ୍ ବି ମସଲା ଦେଇ ନଉଥିଲେ। ଏତେ ଭଲ୍ ନାଇଁ ଲାଗୁଥେ, ଭଲ୍ ନାଇଁ ଲାଗଲେ ବି ତ ଖାଇବାର୍କେ ପଡ଼ବା, ହେନ୍ତା ଜାଗା ନ, ଆଉ କେନ୍ତା କର୍ମା? ଆଉ ଭେଣ୍ଡିକେ ଇଟା କାଟୁଛେ, ଭେଣ୍ଡି ଟିକେ ଭାଜି କରି ଲଗାଲେ କିନି ଭଲ୍ ହେସି ଲେଥାଥି। ଆପଣମାନେ କେନ୍ତା କରସନ୍ ଯେ? ତ ତେଲ୍ ଥି ଟିକେ ଭାଜି କରି ଯଦି ଲଗାଲେ ଭଲ୍ ହେସି, ନାହେଲେ ଟିକେ ଘେଙ୍ଗଲାସି। ଆଉ ହେନ୍ତେ ବି ଲଗେଇଦେଲେ ବି ଭଲ୍ ଲାଗ୍ସି। ଲେଥା ତୁନ୍ କାଣା ଭଲ୍ ନାଇଁ ଲାଗ୍ବା କେ ଯେନ୍ତା ରାନ୍ଧଲେ ବି? ତ ହେଇଗଲାନ ଆମର୍ ଲେଥା ତୁନ୍ ଦେଖୁନ୍। ଆଉ ଏଥି ଇହାଦେ ଖାଲି ପରଝିବାର୍ ବାକି ଅଛେ। ଆଉ ସବୁ ଏନ୍ତା କରି ନାଇଁ ଦେଖୁନ୍, ସବୁ ଦେଖାଲେ କାଣା ହେବା? ଆଉ ଏଟା କଦେଲ୍ ଥି ବି ମୁଇଁ ବେସାର୍ ବାଟିକରି ସାଙ୍ଗେ ସାଙ୍ଗେ ଆଗେ ରଖିଦେମି। ଆଗରୁ ଟିକେ ସାନି କରିକିନି ଏନ୍ତା ଭଜା ଭଜି ଟିକେ ରଖ୍ଲେ ଭେଦ୍ସି। ଆଉ ନୁନ୍ ନୁନା ଟିକେ ଭେଦ୍ବା ବୋଲିକିନି ସବୁ ଚାଉଲ୍, କୁଟୋ ସବୁ ସାନିକି ରଖିନେଇଛେଁ। ଆଉ ଏଟା ଲିଆବଡ଼ି ଝୁରି ବି ଛାନ୍ମା ବଏଲା ଥିଲା ଗୁଡ଼ା ଦୁମିତା ବେଲେ ଛାନୁଛେ। ଆଉ ହେନ୍ତା ହେସି ଘର୍ ମାନକେ କେନ୍ତା ଟିକେ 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 ଖାଏବାର୍ ଟାଇମ୍ ତକ୍ କରି ହଉଥିସି। ତ ଛୁଆମାନେ ପରୀକ୍ଷା ଦେଇଛନ୍ ଆଉ କେନ୍ତା କେନ୍ତା କରବେ ଯେ କି ଜାନି ରେଜଲ୍ଟ। ତ ଇଟା କଡ଼ାଟେ। ଆଉ ଦେଖୁନ୍, ଯା ଖାଇ ବସଲେନ ଫେର୍। ଆଉ ସବିତିଟା ତାକେ ଟିକେ ଭଲ୍ ନାଇଁ ଲାଗଲା, ଟିକେ ଦିହି ଗରମ୍ ଗରମ୍ ଲାଗଲା ଆଉ ଭାତ୍ ଦେଇଛେ, ଭାତ୍ ଖାଇବାର୍ ମନ୍ ନାଇଁ, ଆଉ ଛାଡ଼ିକରି ପଲଉଛେ ଇଟା। ଇ ଖାଲି ଏନ୍ତା କରୁଥିସି ଆଉ ନାଇଁ ମାନେ। ତ ସ୍ୱାତି ଫୋନ୍ ଫୋନ୍ ହଉଥିବା, ସବୁବେଲେ ଫୋନ୍। ଆଉ ଛତି ଫେର୍ ବହୁତ୍ ଦିନ ନାଇଁ ପକଉଥାଇ ବେଲେ, ପକାମା ବୋଲିକରି ବୁତରିଥିଲେ ପୁଆଲ୍, ତ ଏଇଟା ପକଉଛନ୍। 12 ବଜିଥିଲାନ, ଫିର୍ ବି ପକେଇନେମି ବୋଇଲେ ଆଉ ଏଇଟା ପକଉଛନ୍। ଆଉ ଦେଖୁନ୍, ଆଉ କାମ୍ ନାଇଁ କଲେ ନାଇଁ ହୁଏ। ତ ତିନିଟା ଛୁଆକର୍ ପଢ଼ବାର୍ ଥି ଆମେ ସବୁ ପଇସା ଆମର୍ ଲାଗି ଯାଉଛେ, ସରି ଯାଉଛେ, ଯେତେ ଯାହା କଲେ ବି। ଆଉ ଆପଣମାନେ ତ ଜାନୁଥିବେ ଘର୍ ମାନକେ କେତେ ଖର୍ଚ୍ଚା ହଉଛେ ଯେ। ଆଉ କେନ୍ତା କର୍ମା କହୁନ୍, ଯେନ୍ଟା ଯେତେବେଲେ ଦରକାର୍, ନାଇଁ କଲେ ବି ତ ନାଇଁ ହୁଏ। ତ ଯେତେବେଲେ ଟିକେ ଉସ୍ତା ଦେବା ଜାଣା ହଉ କାମ୍ କରବାର୍ ଲାଗି କରୁଥିସନ୍, ଚେଷ୍ଟା କରୁଥିସନ୍, କରବି, ଏତି ବେଲ୍ ହେବା, ସେତି ବେଲ୍ ହେବା ବୋଲିକରି। ଆଉ ଯେନ୍ମାନେ ଚାକିରି କରିଛନ୍, ସେମାନଙ୍କୁ ହେତେ ଫରକ୍ ନାଇଁ ପଡ଼େ। ତ ଆମେ ବି ନାଇଁ ଚାକିରି କଲା ଲୋକକୁ ଟିକେ ବେଶୀ ମେହନତ୍ କରବାର୍କେ ପଡ଼୍ସି ସବୁଆଡ଼ୁ। ଆଉ ଇଟା ଦେଖୁନ୍, ପୁଆଲ୍ ବତୁରେଇଥିଲେ, ତ ପୁଆଲ୍ ଛାନି କରି ଇଟା ରଖିଛନ୍, ଅଧା ନେଇକରି ଇହାଦେ ପକଉଛନ୍। କରି କୁରା ଲାଗବି ବଲସି ମୁଇଁ ଯେ, ଫେର୍ ମତେ ବି ଟାଇମ୍ ନା ମିଲେ। ରାନ୍ଧବାର୍ଟା, ଫେର୍ ଦୁକାନ୍ ଘେ ଦେଖବାର୍ଟା। ଆଉ ଇଟା ଉପର୍ ବେଲି ମୁଇଁ ଇଟା ମିର୍ଚା ଆମେ ଯେନ୍ ଜଗେଇଥିଲୁ, ଆଉ ଇଟା ଛତି କରିଥି କିନି, ଖାଲି କୁକୁର୍ ଆସିକରି ଡେଲି ଶୋଉଛନ୍, ଆର୍ ଆମର୍ ବାରିଆଡ଼େ ବହୁତ୍ କେଚକେଚା କରୁଛନ୍ କୁକୁର୍ମାନେ। ତ ଏଟା ଜହ୍ନି ବହୁତ୍ ଫଲୁଛେ, ଜହ୍ନି ଏତେ ଫଲଲାନ ଯେ ନା କହନ। ସିଜନ୍ କି ଯେନ୍ ଦଶରା ମାସେ, ବୁଧ ମାସେ ଫଲସି, ହେଥର ଏତ୍କି ଜହ୍ନି ନା ଫଲେ, ଯେତ୍କି ଜହ୍ନି ଫଲଲାନ ଯେ। ଏନ୍ତା ଜହ୍ନି ଏନ୍ତା ମାସେ ଜଗାବାର୍ କଥା। ଆଉ ଏଇଟା ପୁଟଲ୍, ଆଉ ମୁଇଁ ତ ପୁଟଲ୍ ନା ଫଲେନ କେ ବୋଲି ଭାବିଥିଲି, ତ ଇହାଦେ ପୁଟଲ୍ ବି ଫଲି ବସଲାନ, ଆଉ ଭଲ୍ ଲାଗୁଛେ ପୁଟଲ୍। ଆଉ ପହେଲାରୁ ଟିକେ ନା ଫଲୁଥାଇ, ଆଉ ଟିକେ ବେଶୀ ଏଥି ଉଷୋ ଉଷା ଦେବାର୍କେ ପଡୁଥିଲା। ଆଉ ଦେଖୁନ୍, ସେ ମୂଲା ଶାଗ୍ ଫେର୍ ଏନ୍ତା ଏଡ଼କି ଏଡ଼କି ହେଇଛେ। ଆଉ ଅଲଗା ଥର ବହୁତଟେ ଶାଗ୍ ହେସି, ଆମେ ବହୁତଟେ ଜଗାସୁଁ, ଏଥର ଜଗେଇଛୁଁ ଫେର୍ ବି ଯେ କିନି ଇ କୁକୁର୍ ମାନେ, ତିନିଟା କୁକୁର୍ ଛୁଆ ଅଛନ୍, ଆସିକରି ଏତେ ହଇରାଣ କରୁଛନ୍, ଗାର୍ କରି ନଉଛନ୍, ଆଉ ଏଥିର୍ ଉପରେ ଶୁଇ ନଉଛନ୍, ମାଡ଼ି ନଉଛନ୍। ତ ତାକୁ କାଣା କରି ହେବା ଯେ କିଏ ଜାନିଛେ। ଦେଖୁନ୍, ଆମର୍ ପୁଟଲ୍ ମାନେ ଏନ୍ତା ଫଲି ବସଲାନ ବହୁତଟେ, ଆମର୍ ଦୁକାନେ ବିକବାର୍ ବେଲକ ବାହାରି ପଡ଼ବା। ଆଉ ମୁଇଁ ଇଟା କଞ୍ଚା ମିର୍ଚା ତୁଲି ଯାଇଛେଁ। କାଦୁ ଭାଲ୍ ବଜାର୍ ଯାଇଥିଲେ, ତ ବଜାରୁ ନା ଆନିନ, ଆମର୍ ବାରି ବାହାରବା ବୋଲିକରି। ଆଉ ମୁଇଁ ଇହାଦେ ଏଟାକେ ତୁଲି ନେମି ଯାଉଛେଁ। ଇହାଦେ ବଜିଛେ 5:30, 6 ବଜି ବସଲାନ। ତ ଖରାଥି ତ ନା ତୁଲି ହୁଏ, ମୁଇଁ ଇହାଦେ ତୁଲିଛେଁ। ଦେଖୁନ୍, ଏନ୍ତା ଗଛେ ଲେଖା ଫଲିଛେ, ଆଉ ଇ ମିର୍ଚା ବି କେଁ ହେଲା ଯେ ଗଛ୍ ମାନେ ମରି ଯାଉଛେ। ଆଉ ହେନ୍ତା ହଉଛେ ଆମର୍ ସାଙ୍ଗେ, ହେନ୍ତା ବାଗିର୍ ଲାଗ୍ସି, ଆମର୍ ସାଙ୍ଗେ ଖାଲି ସବୁ ଏନ୍ତା ହଉଛେ କେଁ, ଯେନ୍ ଜିନିଷ୍ଟେ କଲେ କେଁ ସେଟା କିଛି ଭଲ୍ କରି ନାଇଁ ହେବାର୍ କେଁ ବାଗିର୍ ଲାଗ୍ସି। ଆଉ ଏଟା ଆଇଥିଲି ମୁଇଁ, ସ୍ୱାତି ବି ଯାଇଥିଲା। ତ ଦେଖୁନ୍, ଏନ୍ତା ଫଲିଛେ ଗଛେ ଲେଖା ମିର୍ଚା, ଆଉ ଗୁଟେ ଗୁଟେ ଗଛ୍ ବଡ଼୍ ଭାଗି ଗଛ୍ ମରିଗଲାନ। ଆଉ ହିଆଡ଼େ ଝୁଲେର୍ ବି ଥିଲା, ତ ବାହାରିଥିଲା, ଆଜକା ହେନ୍ତା ପାଏ ଅଧା କେଜି ଲେଖା ବାହାରୁଛେ ଖାଇବାର୍ ବେଲକ। ଆଉ ହେନ୍ତା କରି କରିଛୁଁ, ବାରିଆଡ଼େ ଅଛେ ଯେ ବାରିଆଡ଼େ ଟିକେ ତ ପଡ଼ିଆ ନା ପକେଇକରି ଏନ୍ତା ଟିକେ ଯେନ୍ଟା ଜଣା ପଡ଼ଲେ ଟିକେ କରବାର୍ କଥା। ଆଉ ତରବୁଜ୍ ଦୁଇ ମନା ବି ଦେଇଥିଲି ଯେ କିନି ହେ କୁକୁର୍ ମାନେ ଆସିକରି ସବୁବେଲେ ସେ ବାଟୁ ମାଡ଼ି ମୁଡ଼ା କରି ସେଟାକେ ପୁରା ବହୁତ କେଚକେଚା କରିନେଲେନ। ତ କାଣା କରିହେବା ଯେ କିଏ ଜାନି, ତାକର୍ ଲାଗି କିଛି କରି ନାଇଁ ହେବା। ଆର୍ ଦିନ ଗଲେ ପୁରା ଗାଏ ବି ଛାଡ଼ି ନେସନ୍, ବଲଦ୍ ବି ଛାଡ଼ି ନେସନ୍, ଧାନ୍ ମାନେ ଏନ୍ତା ହେଇସାରିଲେ ତ ସବୁ ବର୍ବାଦ୍ ହେଇଯାଏସି। ଆଉ ଇଟା ଆମ୍ ମୁଇଁ ସେଦିନ ତିନିଟା ତୁଲଲି ଆଉ ଆଚାର୍ କଲି, ଆଉ ଚାରି ପାଞ୍ଚଟା ଅଛି, ତାକେ ଫିର୍ ଚିନିର ଆଚାର୍ କରମି ଆଉ ଦେଖାମି। ଆଉ ଏଇଟା ଫିର୍ ଉପର୍ ବି ହେଇଥିଲାନ, ଆଉ ଏଇଟା ବେଲ୍ ଆନିଥିଲେ କେନୁ ଯୁଡ଼େ ତାର୍ ବାପା, ତ ବେଲ୍ ପାଏନ୍ ଗୁଲମା ବୋଇଲେ, ବେଲ୍ ପନା ଗୁଲମା ବୋଇଲେ ସ୍ୱାତି ସୁତି ବେଲେ। ଆଉ ଏଇଟା ମାନେ ବେଲ୍ ଥିଲେ ଆମେ ବେଲ୍ ବୁଡ଼େ ଜାଣା ହଉ କରସୁଁ, ଆଉ ନାଇଁ ଥିଲେ ତ ନା କରୁଁ କିଛି। ଆପଣମାନେ ଦେଖିଥିବେ ବି, ମୁଇଁ କହିଥିଲି ବି, ଏନ୍ତି ଚାହା ପାଏନ୍ରେ ବନେଇକରି ପିଇ ପୁଆ ନେସୁଁ। ତ ବେଲ୍ଟା ଗୁଲମା ବୋଇଲେ ଗୁଲିଛୁଁ ଦେଖୁନ୍। ତ ଭିଡ଼ିଓ ଯେନ୍କି ଭଲ୍ ଲାଗ୍ବା, ଆମର୍ ଭିଡ଼ିଓ ଯେନ୍ମାନଙ୍କୁ ଭଲ୍ ଲାଗ୍ବା, ପ୍ଲିଜ୍ ସବସ୍କ୍ରାଇବ୍ କରବ ଆଉ ଲାଇକ୍ଟେ ଯେନ୍ତି କରବ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍। ତ ଦେଖୁନ୍, ମୁଇଁ ବେଲପନା ଗୁଲ୍ଲି ଆଉ ଏଇଟା ଗ୍ଲାସ୍ ଥି ବାହାର୍ କରୁଛେଁ। ଆଉ ବେଲପନା ଭଲ୍ ଏ ପିଇଲେ। ତ ଡେଲି କେନୁ ପାଏବ ବେଲ୍? ଏଟା କେନୁ ପାଇଥିଲେ ଯୁଡ଼େ, କାହାକେ ମାଗିଥିଲେ, ମୁଇଁ ନାଇଁ ପଚରେଇନ କାହାକେ ମାଗିଥିଲ କି କାଣା ବୋଲିକରି। ହଁ, ଯେନୁ ଆନ୍ଲେ ବି ପିଇଲେ ଗଲା। ତ ଦେଖୁନ୍ ଏଦେ, ଆପଣମାନେ ବେଲପନା ପିଇସନ୍ କି ନାଇଁ ଯେ? ଯଦି ନାଇଁ ପିଅନ୍ ବେଲେ ପିଇ ଦେଖବେ। ତ ଭିଡ଼ିଓ ବେଶୀ ଲମ୍ବା ହେଇଗଲେ ବି ଜହ ଲୋକ୍ ଦେଖବାର୍କେ ମନ୍ ନାଇଁ କରବାର୍, ତ ହେଥିର୍ ଲାଗି ଦିନେ ଦିନେ 9ନୁ 10 ମିନିଟ୍ ହେଇଯାଏସି, ଆଉ ମୁଇଁ ତ 5 ମିନିଟ୍ନୁ 6 ମିନିଟ୍ ହେନ୍ତା କରି ଭିଡ଼ିଓ ଦେସି, ଆଉ ବେଶୀ ଲମ୍ବା କଲେ ନାଇଁ ଦେଖନ୍। ତ ଆଜିକାର ଭିଡ଼ିଓ ଇନୁ ରଖ୍ମା, ଆଉ ଗୁଟେ ଭିଡ଼ିଓରେ ଫିର୍ ଦେଖା ହେମା, ତ ହେତ୍କି ବେଲ୍ ତକ୍ ବାଏ ବାଏ।